ହ୍ୟାଲୋ, ହାଏ, ନମସ୍କାର। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଭଲସେ ଥିବେ ଆଉ ମୁଇଁ ବି ଭଲ୍ ଅଛେଁ। ମୁଇଁ କଳାହାଣ୍ଡି ଗର୍ଲ welcome କରୁଛେଁ ଆପଣମାନଙ୍କୁ EN cooking ଚ୍ୟାନେଲ୍ରେ। ତ ଫ୍ରେଣ୍ଡସ୍, ଆଜି ମୁଇଁ ଆପଣମାନଙ୍କ ସାଙ୍ଗେ ଚୁଡ଼ା ଉପମାର ରେସିପି ସେୟାର କରବାକେ ଯାଉଛେଁ। ତ ଚାଲନ୍ ଫିର୍ ଭିଡ଼ିଓଟା ଷ୍ଟାର୍ଟ କର୍ମା। ଏଟା ଦେଖନ୍, ମୁଇଁ କଡ଼େଇରେ ତେଲ ଗରମ କରିକି ରଖିଛେଁ। ଏଟା ଦେଖନ୍, ମୁଇଁ ଟମାଟୋ ଦୁଇଟା ନେଇଛେଁ, କାଟିକିନା ରଖିଦେଇଛେଁ। ଆଉ ଦୁଇଟା ପିଆଜ ନେଇଛେଁ। ଆଉ ତିନିଟା କଞ୍ଚା ମରିଚ କାଟିକିନା ରଖିଛେଁ। ତ ଚାଲନ୍ ଫ୍ରେଣ୍ଡସ୍, ଇଥର ପ୍ରୋସେସ୍ ଷ୍ଟାର୍ଟ କର୍ମା। ଇଟା ଦେଖନ୍, ମୋର୍ ତେଲ୍ ଗରମ ହେଲାକେ ମୁଇଁ ଇନେ ଜିରା ଫୁଟେଇଦେଲି। ଆଉ ଏବେ ମୁଇଁ ଇନେ ମିର୍ଚା ଆଉ ପିଆଜକେ ପକେଇଦେଲି। ମିର୍ଚା ପକାଲା ବେଲେ ବହୁତ ଛିଟକୁଥିଲା, ତ ମୁଇଁ ସେଥିର ଲାଗି ଆଉ ଦେଖେଇ ନି ପାରଲି ଆପଣକେ। ତ ଇଟା ଦେଖନ୍, ମୋର୍ ପିଆଜ ଗୋଲ୍ଡେନ୍ ବ୍ରାଉନ୍ ହେଇଗଲା। ଏବେ ମୁଇଁ ଇନେ ଟମାଟୋ ପକେଇଦେଲି। ତ ଫ୍ରେଣ୍ଡସ୍, ମୁଇଁ ଇନେ ଗୁଟେ ମେନ୍ ଜିନିଷ ପକାବାର୍ ଲାଗି ଭୁଲି ଯାଇଥିଲି, ସେଇଟା ହଉଛେ ମେର୍ସିଙ୍ଗା ପତ୍ର। ତ ମେର୍ସିଙ୍ଗା ପତ୍ର ମୁଇଁ ପକେଇଦେଲି ଆଉ ଏବେ ସ୍ୱାଦ ଅନୁସାରେ ଲୁଣ ପକେଇଦେଲି। ତ ଏବେ ମୁଇଁ ସବୁକେ ମିକ୍ସ କରିଦଉଛେଁ। ଏବେ ଦେଖନ୍, ମୋର୍ ଟମାଟୋ ସିଝିଗଲା ନା ଫ୍ରେଣ୍ଡସ୍। ଭିଡ଼ିଓକେ ବିନା ସ୍କିପ୍ କରିକି ଫାଷ୍ଟରୁ ଲାଷ୍ଟ ତକ୍ ଦେଖନ୍। ଇଟା ଦେଖନ୍, ମୁଇଁ ଏବେ ସେ ଚୁଡ଼ା ଯେନ୍ ରଖିଥିନି, ସେନେ ପାଣି ଦେଇ ଦଉଛେଁ। ପାଣି ଦେଇକିନା ମୁଇଁ ଚୁଡ଼ା ମାନକେ ଭଲସେ ଧୁଇ ନେମି। ଆଉ ଏବେ ମୁଇଁ ସେ ମୋର୍ ମସଲାରେ ଚୁଡ଼ାକେ ପକେଇଦେଲି। ତ ମୁଇଁ ଏବେ ସବୁକେ ମିକ୍ସ କରିନେମି। ଚୁଡ଼ା ଉପମା ରେସିପିଟା ବହୁତ ଇଜି ଫ୍ରେଣ୍ଡସ୍, ଆପଣମାନେ ବି ଟ୍ରାଏ କରିକି ଦେଖୁନ୍, ବହୁତ ଭଲ୍ ଲାଗ୍ସି। ତ ଇଟା ଦେଖୁନ୍, ମୁଇଁ ସବୁକେ ମିକ୍ସ କରିନେଲି। ଆଉ ଇନେ ମୁଇଁ ଟିକେ ହଳଦୀ ଗୁଣ୍ଡ ବି ପକେଇଥିଲି ଫ୍ରେଣ୍ଡସ୍, ସରି, ଆପଣମାନକେ ଦେଖେଇ ନି ପାରଲି। ତ ଦେଖନ୍, ମୋର୍ ଉପମା ରେଡ଼ି ହେଇଗଲା। ଆପଣମାନେ ବି ସେମ୍ ପ୍ରୋସେସ୍ରେ ଘରେ ଟ୍ରାଏ କରିକି ଦେଖନ୍, ବହୁତ ଭଲ୍ ଲାଗ୍ବା, ଟେଷ୍ଟ ବି ବହୁତ। ତ ଫ୍ରେଣ୍ଡସ୍, ଭିଡ଼ିଓଟା କେନ୍ତା ଲାଗଲା କମେଣ୍ଟରେ ସିଓର ଜଣାବେ। ଆଉ ଭିଡ଼ିଓଟା ଯଦି ଭଲ୍ ଲାଗିଛେ ବେଲେ ଲାଇକ୍ଟେ କରନ୍, ଫ୍ରେଣ୍ଡମାନଙ୍କ ସାଙ୍ଗେ ସେୟାର କରିଦିଅନ୍, ଆଉ ମୋର୍ ଚ୍ୟାନେଲ୍କେ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦିଅନ୍। ତ ଆଜିର ଭିଡ଼ିଓଟାକୁ ମୁଇଁ ଇନେ ଏଣ୍ଡ କରୁଛେଁ। ଦେଖା ହେମା ନେକ୍ସଟ ଭିଡ଼ିଓରେ। ରହିଲି, ନମସ୍କାର।